ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ମୋର୍ ଭୁଲ୍ ହେଇଗଲା ଯେ ମୁଇଁ ତାର୍ ମାନେ ଭିଡ଼ିଓ ଗୋଟେ ଦେଇଦେଲି। ଆପଣମାନେ ଯେନ୍ ଡ୍ରେସ୍ କୋଡ଼୍, ଡ୍ରେସ୍ କୋଡ଼୍ ହଉଥିଲେ, ମତେ ଭଲ୍ ଲାଗଲା ବେଲପଡ଼ାର ତାର୍ ମାନେ ତାକର୍ ଡ୍ରେସ୍ କୋଡ଼୍ରଟା। କାଁ କରି ଆମର୍ ଡ୍ରେସ୍ କୋଡ଼୍ ବି ଆଗ୍କେ ଆବାର୍ ଅଛେ, ହେଲେ ଆମେ ପିନ୍ଧଲେ ହେନ୍ତା ଦିସ୍ବା ବୋଲିକରି ମୁଇଁ ଡ୍ରେସ୍ କୋଡ଼୍ଟା ଦେଲି। ହେଲେ ଏତେ ହିସାବେ ତାର୍ ମାନେ ମୁଇଁ ତାକର୍ ଭିଡ଼ିଓ ଚୁରେଇ ନେଲି, ଏନ୍ତା ହିସାବେ ଯେନ୍ କମେଣ୍ଟ ମାନେ କରିଛନ୍, ତାର୍ ମାନେ ମୋର୍ ଭୁଲ୍ ହେଲା ଯେ ମୁଇଁ ତାର୍ ମାନେ ଭିଡ଼ିଓଟା ଦେଲି। ଆପଣମାନେ ତାର୍ ମାନେ ଯେନ୍ ବି ଜିନିଷ୍ ମୁଇଁ ଦଉଛେଁ, ଆପଣମାନଙ୍କର୍ ଲାଗି ତାର୍ ମାନେ ଜାନବାର୍ ଲାଗି ଦଉଛେଁ। ଯଦି ବେଲପଡ଼ାର ଷ୍ଟାଫ୍ ମାନଙ୍କୁ ସମସ୍ତଙ୍କୁ ମତେ ଖରାପ ଲାଗିଛେ ମୋର୍ ଭିଡ଼ିଓଟା ଦେବାର୍ ଲାଗି, ସମସ୍ତଙ୍କୁ ମୁଇଁ କ୍ଷମା ମାଗୁଛେଁ। ଭୁଲ୍ ହେଲା ଯେ ମୁଇଁ ଆର୍ କେବେ ବି ଏନ୍ତା ଭିଡ଼ିଓ ନି ଦିଏ ନା, ବହୁତ ଖରାପ ଲାଗଲା। କାଁ କରି ଦେଖୁନ୍, ମୁଇଁ ଆସିଛେଁ ପୁରୀ, ପୁରୀ ଆସିଛେଁ, ପୁରୀରେ ଟ୍ରେନ୍ରେ ବସିଛେଁ, ହେଲେ ମୁଇଁ ମୋବାଇଲ୍କେ ଅନୁମାନ ନି କରବାର୍। ଦେଖିଦେଲି, ଏଛେନ୍ ଜଷ୍ଟ ଦେଖିଲି, ଏତେ ମେସେଜ୍, ମେସେଜ୍ ଯେ ମେସେଜ୍ ଯେ, ତାର୍ ମାନେ ମୁଇଁ ଜଣେକର୍ ଭିଡ଼ିଓ ଚୋରି କରିଛେଁ। ମୁଇଁ ନି ଭାବିଥାଇ ଯେ ଜଣେ ତାର୍ ମାନେ ଭିଡ଼ିଓ ବନଉଛେ, ସେ ତାର୍ ୟୁଟ୍ୟୁବ୍ରେ ଦେବାର୍ ଲାଗି। ଖାଲି ମୁଇଁ କାଣା ଭାବଲି, ଆମର୍ BPM sir ବି BLC sir, ଆମର୍ ତାର୍ ମାନେ ଷ୍ଟାଟସ୍ରେ ଦିଆହେଲା, ହେଲା, ଆମର୍ ହ୍ୱାଟ୍ସଆପ୍ର ଷ୍ଟାଟସ୍ରେ ଦିଆହେଲା ଯେ ତାର୍ ମାନେ ଡ୍ରେସ୍ କୋଡ଼୍ଟା ଆମର୍ଟା ହେଇଗଲାନ ଅଲରେଡ଼ି, ଆରୁ ଆମେ ପିନ୍ଧିଛୁ ବୋଲିକରି ହେନ୍ତା ହିସାବେ। ଆଉ ମୁଇଁ ନି ଜାନିଥି ଯେ ସେମାନେ ତାର୍ ମାନେ ୟୁଟ୍ୟୁବ୍ରେ ଦେବାର୍ ଲାଗି ତାର୍ ମାନେ ନିଜର୍ ମୋ ଏଇଟା ଫଟୋଟା କାଢ଼ିଛନ୍, ହେଲା, ଭିଡ଼ିଓଟା ନାଇଁ, ସେ ଫଟୋଟା କାଢ଼ିଛନ୍। ସେ ଫଟୋକେ ମୁଇଁ କାଁ କରି ଏଡ଼ିଟିଂ କରିଦେଲି, ଆଉ ଆପଣମାନଙ୍କୁ ଆମର୍ ଡ୍ରେସ୍ କୋଡ଼୍ ନି ଆସ୍ବା ଦେଲି, ଆପଣମାନେ ଡ୍ରେସ୍ କୋଡ଼୍ ଆନି ସାରିଲା ପରେ ଦେଖୁନ୍ କେନ୍ତା ଦିସ୍ବା ବୋଲି ଆପଣଙ୍କୁ ଜଷ୍ଟ ଦେଇଦେଲି। ସେଥିର୍ ବାବଦରେ ମୁଇଁ ଚୋରି କଲି, କାଣା କଲି, ମୁଇଁ ତାର୍ ମାନେ ଏତେ କଥା ଶୁନଲି ନା, ଭଗବାନ, ମୋର୍ ଜୀବନେ ମୁଇଁ ସତ୍ କହୁଛେଁ ଆପଣମାନଙ୍କୁ, ମୁଇଁ ନି ଭାବିଥାଇ ଏତେ କଥା ଶୁନମି ବୋଲିକରି। ମତେ ଏତେ ଖରାପ ଲାଗଲା ଯେ କାଁ କରି ମୋର୍ ଇଣ୍ଟେନସନ୍ କିଛି ନି ଥାଇ ଏନ୍ତା ଖରାପ, ମୁଇଁ ନି ଭାବିଥାଇ ଯେ। ମୁଇଁ ଖାଲି ଆପଣମାନଙ୍କୁ ଯେନ୍ଟା ବି ଇନଫର୍ମେସନ୍ ଦେସି, ଠିକ୍ ହିସାବେ ଦେସି, ଆଉ ଆପଣମାନେ କେନ୍ତା ସୋର୍ ପାଇବେ ବୋଲିକରି। ହେଲେ ମତେ ଏତେ ଖରାପ ଭାଷାରେ ତ ନି ଗାଲି ଦେଇ, ତାର୍ ମାନେ ଯେନ୍ତା ୱାର୍ଡ଼ ମାନେ କହିଛନ୍ ଯେ ବହୁତ ଖରାପ ଲାଗ୍ବା। ଜଣେକର୍ କାଣା ଚୋରି କରସନ୍, ମୁଇଁ କେନ୍ତା ଚୋରି କଲି କହୁନ୍? ଚୋରି କଲେ ହେଲେ ତମେ ତାର୍ ମାନେ କାଣା ଗୁଟେ ସେତି ଦେଖିଥିବ, ତାର୍ ମାନେ ଯେନ୍ତା ଯେନ୍ତା ୱାର୍ଡ଼ ମାନେ କହିଛନ୍, ଆପଣମାନେ କମେଣ୍ଟ ବକ୍ସରେ, ସେଟା ତ ଏବେ ନିନ, ମୁଇଁ ସାଙ୍ଗେ ସାଙ୍ଗେ ଡିଲିଟ୍ ମାରଲି। ଆଉ କାଣା କହେମି ଆପଣମାନଙ୍କୁ, ମତେ ଏତେ ଖରାପ ଲାଗଲା। ଆଉ ମୁଇଁ ଆସିଛେଁ ପୁରୀ ଜଗନ୍ନାଥ ମନ୍ଦିର, ଭଗବାନଙ୍କୁ ଦର୍ଶନ କରି। ଆଉ ଆପଣମାନେ ଦେଖି ବି ଥିବେ, ମୁଇଁ ନି ଠକବାର୍ ଆପଣମାନଙ୍କୁ, ଇଟା ବି ଠକୁଛେଁ ବେଲେ ବି ଆପଣମାନେ ଦେଖିବେ ଟ୍ରେନ୍ ଲାଗିଛେ। ଏଛେନ୍ ଆମେ ପୁରୀ ଯିମୁ, ଇଟା ଭୁବନେଶ୍ୱରରେ ମୁଇଁ ଅଛେଁ। ଆଉ କାଣା କହେମି ଆପଣମାନଙ୍କୁ, ଯାହା କହେବାର୍ ଥିଲା ଯେ ଆମର୍ CRP ଭଉଣୀମାନେ ମତେ ନିଜର୍ CRP ହେଲେ ବି ଭାବିକରି ବହୁତ ଖରାପ କଥା ମାନେ କହିଦେଲେନ। ମୁଇଁ ହେଥିଲାଗି ମତେ ଏତେ ଖରାପ ଲାଗଲା। ଆଏଜ୍ ମୁଇଁ ଟ୍ରେନ୍ ଷ୍ଟେସନ୍ରେ ରାତିର୍ 1 ବଜେ ଆପଣମାନଙ୍କୁ ଭିଡ଼ିଓ ଦଉଛେଁ, ତାକର୍ କମେଣ୍ଟର ରିପ୍ଲାଏ ଦେବାର୍ ଲାଗି ଖାସ୍। ଆଉ BLC sir, BPM ସାର୍କୁ ଯଦି ଖରାପ ଲାଗଲା ମୋର୍ ଭିଡ଼ିଓଟା ବେଲେ ସରି। ମୋର୍ ଭୁଲ୍ ମାଗବାଟା ଇଟା ନି ସେ, କାଁ କରି ବେଲେ କି ମୁଇଁ ଭୁଲ୍ ମାଗିଦେଲେ କାଣା ଛୋଟ୍ ହେଇଯିମି ବୋଲଛନ୍ କେଁ? ଛୋଟ୍ ନି ହୁଏ। ମୁଇଁ ଭୁଲ୍ ମାଗଲି, ମୁଇଁ ଯଦି ଆପଣମାନଙ୍କର ଭିଡ଼ିଓ ଯଦି ଏଇଟା କରିଛେଁ, ଆପଣମାନଙ୍କୁ ଖରାପ ଲାଗଲା ବେଲେ ସେଥିଲାଗି ମୁଇଁ ଆପଣମାନଙ୍କୁ କ୍ଷମା ମାଗୁଛେଁ, ଆଉ କିଛି ନି। ଆଉ ମୁଇଁ ନି ଚାହେଁ ଯେ ଆଗ୍କେ ଆପଣମାନଙ୍କୁ ଖରାପ ଲାଗୁ ବୋଲିକରି, ଜଷ୍ଟ ଆପଣମାନଙ୍କୁ ଇନଫର୍ମେସନ୍ ଦେବାର୍ ଲାଗି ତାର୍ ମାନେ ଭିଡ଼ିଓଟା ଦେଇଦେଲି, ଆର୍ ମୋର୍ ଭୁଲ୍ ବି ହେଇଗଲା, ହେଲା, ସାଙ୍ଗେ ସାଙ୍ଗେ ମୁଇଁ ଡିଲିଟ୍ ବି ମାରଲି। ଆଉ ଆପଣମାନଙ୍କୁ କିଛି ନି କହେନା, ଆପଣମାନେ ନିଜେ ଜାନିଥିବେ ନା, ମତେ ଏତେ ଖରାପ ଲାଗୁଛେ ଯେ କହେବାର୍ ଲାଗି ମତେ ତାର୍ ମାନେ।